କାଙ୍କଡ଼ରେ ଆପଣମାନେ ବହୁତ ଥର ବହୁତ ପ୍ରକାର ରେସିପି ବନେଇଥିବେ, ଯେନ୍ତା କି ତରକାରୀ, ମସଲା, ରସା, ଭଜା, ବହୁତ କିଛି। କିନ୍ତୁ ଆଜି ମୁଇଁ ଯେ ରେସିପି ସେୟାର କରବାର ଲାଗି ଯାଉଛେଁ, ଏକଦମ ନୂଆ ଆଏ। ନୂଆ ଉପାୟରେ ବନାବି ତ ନୂଆ ଟେଷ୍ଟ ବି ପାଇପାରବେ। ଯେନ୍ ମାନେ କାଙ୍କଡ଼ ଖାଇବାର ଲାଗି ପସନ୍ଦ ନି କରନ୍, ସେମାନେ ବି ହାତ ଚାଟି କରି ଖାଇବେ। ତ ରେସିପିକେ ଷ୍ଟାର୍ଟ କର୍ମା। ଷ୍ଟାର୍ଟ କରବାର ଆଗରୁ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ ଆଉ ସାଇଡରେ ଥିବା ବେଲ୍ ଆଇକନଟାକେ ପ୍ରେସ୍ କରିଦେବେ, ତାକି ମୋର ନୂଆ ନୂଆ ଭିଡିଓର ନୋଟିଫିକେସନ ଆପଣଙ୍କର ପାଖକେ ପହଞ୍ଚି ଯିବା। ତ ରେସିପି ଆମେ ଷ୍ଟାର୍ଟ କର୍ମା। ଇ ରେସିପିକେ ବନାବା ଲାଗି ମୁଇଁ ଇନେ ଚାରଟା କାଙ୍କଡ଼ ନେଇଛେଁ, ବଡ଼ ବଡ଼ ସାଇଜର ଅଛେ, ଆଉ ଦୁଇଟା ମିଡିୟମ ସାଇଜର ମୁଇଁ ଆଲୁ ନେଇଛେଁ, ତାର ଚୋପାକେ ମୁଇଁ ଛଡ଼େଇ ଦେଇଛେଁ। ଦୁଇଟା ଦେଖିପାରୁଥିବେ ଲେସୁନ ନେଇଛେଁ, ଗୋଟା ଗୋଟା ଅଛେ, ଆଉ ଇନେ ଅଦା ଅଛେ, ଯାହାର ଚୋପାକେ ମୁଇଁ ଛଡ଼େଇ ଦେଇଛେଁ। ତିନିଟା କଞ୍ଚା ଲଙ୍କା ଅଛେ, ଆଉ ଦୁଇଟା ମିଡିୟମ ସାଇଜର ଟମାଟର ଅଛେ। ଏବେ ଆମେ ଯିମା ଗ୍ୟାସ ଆଡ଼କେ। ତ ଗ୍ୟାସରେ ମୁଇଁ କଢ଼େଇରେ ବସେଇ ଦେଇଛେଁ ପାଣି ଗରମ ହେବା ଲାଗି। ପାଣିରେ ଏବେ ଆମେ ଯାହା ବି ଗୋଟା ଆମେ ପରିବା ନେଇଥିଲା, ସବୁଟାକେ ଆମେ କଢ଼େଇରେ ଦେଇଦେମା। ଇନେ ସବୁ ପରିବାକେ ମୁଇଁ ଗୋଟା ଗୋଟା ହିଁ ସିଝାବି। ତ ଇନେ ଦେଖିପାରୁଥିବେ, ସବୁଟାକେ ମୁଇଁ ଦେଇ ଦେଇଛେଁ, ଆଉ ଲଙ୍କାକେ ଆପଣଙ୍କର ଟେଷ୍ଟ ହିସାବରେ କମ ଅଧିକା କରିପାରବେ। ଏବେ ଏଥିରେ ଅଧା ଚାମଚ ଆମେ ନୁନ୍ ଦେଇଦେମା, ଆଉ ନୁନ୍‌କେ ଟିକେ ହାଲକା ମିଲେଇଦେମା। ମିଲେଇ ସାରିଲା ପରେ କଭର କରିଦେମା, ଆଉ ଗ୍ୟାସର ଆଁଚଟାକେ ଆମେ ହାଇ ଫ୍ଲେମରେ କରିଦେମା। ହାଇ ଫ୍ଲେମରେ ଆମେ 5ରୁ 6 ମିନିଟ ତାକେ ସିଝବାର ଲାଗି ଛାଡ଼ିଦେମା। ଓଭର କୁକ୍ ନି କରବେ। ଇନେ ଦେଖିପାରୁଥିବେ, 6 ମିନିଟ ପରେ ମୁଇଁ ଆପଣକେ ଦେଖଉଛେଁ, ବହୁତ ବଢିଆ ଭାବେ ସିଝି ଯାଇଛେ। ଏବେ ମୁଇଁ ତାକେ ବାହାର କରିଦେବି, ଆଉ ତାର ଲାଗି ଆମେ ଗୋଟେ ମସଲାଟେ ରେଡି କର୍ମା। ତ ଇନେ ମୁଇଁ ଗୋଟେ ବାଉଲରେ ଅଧା ଚାମଚ ମୁଇଁ ହଳଦୀ ପାଉଡର ଦଉଛେଁ, ତାର ସାଙ୍ଗେ 1.5 ଚାମଚ ମୁଇଁ କାଶ୍ମୀରୀ ରେଡ ଚିଲି ପାଉଡର ଦଉଛେଁ। ଇନେ 1 ଚାମଚ ମୁଇଁ ଜିରା ପାଉଡର ଦେବି, ଆଉ ତାର ସାଙ୍ଗେ ଧନିଆ ପାଉଡର 1 ଚାମଚ ଦେବି। ଏବେ ଲାଷ୍ଟରେ ମୁଇଁ ଦେଇଦେବି ସବଜି ମସଲା 1.5 ଚାମଚ। ଆପଣ ସବଜି ମସଲା ଜାଗାରେ ମିଟ୍ ମସଲା ପାଉଡର ବି ଦେଇପାରବେ। ଏବେ ଇନେ କସ୍ତୁରୀ ମେଥି ଦେଇଥିଲି, କ୍ୟାମେରା ଅନ୍ କରବା ଲାଗି ଭୁଲି ଯାଇଥିଲି। ଅଧା ଚାମଚ ଦେଇଛେଁ କସ୍ତୁରୀ ମେଥି, ଆଉ ତାର ସାଙ୍ଗେ ମୁଇଁ ପାଣି ଦେଇଦେବି, ଆଉ ତାକେ ଆମେ ଗୋଲେଇ କରି ରେଡି କରିଦେମା। ଗୋଲେଇ କରି ଯଦି ମସଲାକେ ରେଡି କରୁଛନ୍ ଆଉ 5 ମିନିଟ ରଖି ଦଉଛନ୍ ମସଲାଟାକେ, ତାର ଟେଷ୍ଟ ବହୁତ ବଢିଆ ଆଏସି। ଥରେ ଆପଣ ଇ ପ୍ରୋସେସରେ କାଙ୍କଡ଼ର ରେସିପିକେ ଆପଣ ବନେଇ କରି ଦେଖବେ, ବହୁତ ଟେଷ୍ଟି ଲାଗ୍ସି। ଇନେ ମସଲାକେ ମୁଇଁ ଗୋଲେଇ କରି ରେଡି କରିଦେଇଛେଁ। ଏବେ ଇଟାକେ ରଖିଦେମା ସାଇଡରେ। ଏବେ ଆମେ ଯିମା ନେକ୍ସଟ ଷ୍ଟେପକେ। ତ ଇନେ ଦେଖିପାରୁଥିବେ, ଯାହା ବି ପରିବା ମୁଇଁ ସିଝେଇଥିଲି, ସେଟା ଥଣ୍ଡା ହେଇଗଲା। ଥଣ୍ଡା ହେଲା ପରେ ଆମେ ତାର ଚୋପା ଗୁରାକେ ବାହାର କରିଦେମା। ତ ଇ ଟମାଟରର ଚୋପାକେ ମୁଇଁ ବାହାର କରି ଦଉଛେଁ, ଆଉ କେତେ ଆସାନୀ ସେ ତାର ଚୋପା ଛାଡ଼ି ଯାଉଛେ, ଆପଣ ଦେଖିପାରୁଥିବେ। ଏବେ ସବୁ ପରିବାର ଆମେ ଚୋପାକେ ଛଡ଼େଇ ଦେମା। ଲଙ୍କାକେ ମୁଇଁ ଦେଇ ଦଉଛେଁ, ଆଉ ଯେନ୍ ଅଦା ଥିଲା ସେଟାକେ ମୁଇଁ କାଟି ଦଉଛେଁ। ଅଦା ଇନେ ବେଶୀ ନି ଦେବେ, 1 ଇଞ୍ଚର ଦେବେ। ଏବେ ଲେସୁନର ବି ଚୋପାକେ ଆମେ ଛଡ଼େଇ କରି ଦେଇଦେମା। ଗୋଟା ଦେଇଥିଲି, ବହୁତ ବଢିଆ ଭାବେ ସିଝି ଯିସି ଲେସୁନଟା, ଆଉ ଛଡ଼ାବାର ଲାଗି ବି ବହୁତ ଆସାନ ଲାଗ୍ସି। ଥରେ ଆପଣ ଇ ଟାଇପର ସିଝେଇ କରି ଆପଣ ତରକାରୀ ବନେଇ କରି ଦେଖବେ। ଆଉ ଇନେ ମୁଇଁ ଲେସୁନକେ ବି ଛଡ଼େଇ କରି ରେଡି କରିଦେଇଛେଁ। ଇନେ ଦେଖିପାରୁଥିବେ, ସବୁ ପରିବାର ଚୋପା କେତେ ସହଜରେ ଛାଡ଼ି ଦଉଛେ। ଆଉ ଇନେ ମୁଇଁ ଲେସୁନକେ ବି ଛଡ଼େଇ କରି ରେଡି କରିଦେଇଛେଁ। ଏବେ ସବୁଟାକେ ଦେଇକରି ଆମେ ଥଣ୍ଡା ହେଲା ପରେ ଆପଣ ପିସବେ। ତ ଇନେ ମୁଇଁ ସବୁକେ ପିସି ଦଉଛେଁ। ତ ଇଟା ପୁରା ଭାବେ ଥଣ୍ଡା ହେଇଯାଇଥିଲା। ତ ଇନେ ଚିକନ କରି କରି ପିସି କରି ମୁଇଁ ଆନି ଆସିଲିନ। ଆଉ ଯେନ୍ କାଙ୍କଡ଼ ଆଉ ଆଲୁକେ ସିଝେଇଥିଲା, ସେଟାକେ ବି ଆମେ କାଟିଦେମା। ତ ଇନେ ଦେଖିପାରୁଥିବେ, ଉପର ଆଉ ତଲ ପାର୍ଟଟାକେ କାଟି ଦେଇଛେଁ ଆଉ ବହୁତ ବଢିଆ ଭାବେ ସିଝି ଯାଇଛେ। ଏବେ ଆମେ କାଙ୍କଡ଼କେ ଚାର ଫାଲ କରି କରି କାଟମା। କାଙ୍କଡ଼କେ ଟିକେ ବଡ ସାଇଜର କାଟିଥିବେ, ଦେଖବାର ଲାଗି ଭଲ ଲାଗ୍ସି। ତ ଇନେ ଦେଖିପାରୁଥିବେ, ମୁଇଁ କାଙ୍କଡ଼କେ କାଟି ଦେଇଛେଁ ଆଉ ଇନେ ଆଲୁ ବି କାଟିକରି ମୁଇଁ ରେଡି କରିଦେଇଛେଁ। ସେମ୍ ସାଇଜର ମୁଇଁ ଆଲୁକେ ବି କାଟିଛେଁ। ସବୁଟାକେ କାଟି ସାରିଲା ପରେ ଗ୍ୟାସରେ ବସେଇ ଦେଇଛେଁ କଢ଼େଇ। କଢ଼େଇରେ ମୁଇଁ 2 ଚାମଚ ମୁଇଁ ସୋରଷ ତେଲ ଦେଇଦେବି। ତେଲକେ ଚାରିଆଡ଼େ ଟିକେ ବୁଲେଇ ଦେବି, ତାକେ ଗରମ ହେବା ଲାଗି ଦେବି। ଗରମ ହେଲା ପରେ ଆଲୁ ଆଉ କାଙ୍କଡ଼କେ ଦେଇଦେବି ଆଉ ତାକେ ଗୋଲ୍ଡେନ ବ୍ରାଉନ ହେବାର ଯାଏ ଆମେ ତାକେ ଭଲ ଭାବେ ଭାଜି ଦେମା। ଆପଣ ବି ଭାବୁଥିବେ ଯେ ଆଲୁ ଆଉ କାଙ୍କଡ଼କେ କଞ୍ଚା ବି ଭାଜି ହେଇଥିତା। ଆପଣ ମାନେ ଜାଣିଥିବେ, ଯେତେବେଲେ ଆପଣ କାଙ୍କଡ଼କେ ଭାଜୁଥିବେ କି ତାର ତରକାରୀ କରୁଥିବେ, ହାଲକା ଟିକେ ପିତା ଲାଗୁଥିବା, ତ ସେ ଟେଷ୍ଟଟା ଆପଣକେ ନି ଲାଗେ। ତ ସେଥିଲାଗି କାଙ୍କଡ଼ ଆଉ ଆଲୁକେ ଦରସିଝା କରି ସିଝେଇ ଦେବେ, ତେଲରେ ଟିକେ ଭାଜି ଦେଖିବେ, ତାର ଟେଷ୍ଟ ଦେଖିବେ ବହୁତ ବଢିଆ ଆଏସି। ତ ଇନେ ମୁଇଁ ଭାଜି କରି ରେଡି କରିଦେଇଛେଁ। ଏବେ ସେଇ କଢ଼େଇରେ 1 ଚାମଚ ମୁଇଁ ତେଲ ଦେଇଦେବି ଆଉ ଏନେ କିଛି ଗୁଟା ମସଲା ନେଇଛେଁ, ଜିରା ଅଧା ଚାମଚ ନେଇଛେଁ, ଦୁଇଟା ଛୋଟ ଇଲାଚି ନେଇଛେଁ, ତାର ସାଙ୍ଗେ ଗୋଟେ ତେଜପତର, ଛଅଟା ଗୋଲମରିଚ ଆଉ ତିନିଟା ଲବଙ୍ଗ ନେଇଥିଲି ଆଉ ତାକେ କିଛି ସେକେଣ୍ଡ ଭାଜି ଦେଲି। ଗୋଟା ମସଲାକେ ଭାଜି ସାରିଲା ପରେ ଦୁଇଟା ମିଡିୟମ ସାଇଜର ପିଆଜକେ ଛୋଟ ଛୋଟ କାଟିକରି ଏଥିରେ ଦେଇ ଦେଇଛେଁ। ଏବେ ଆମେ ପିଆଜକେ ଗୋଲ୍ଡେନ ବ୍ରାଉନ ହେବା ଯାଏ ଆମେ ତାକେ ଭଲ ଭାବେ ଭାଜି ଦେମା। ଗ୍ୟାସର ଆଁଚଟାକେ ଆମେ ମିଡିୟମରେ ରଖିଦେମା, ମିଡିୟମ ଆଁଚରେ ଆମେ ପିଆଜକେ ଭଲ ଭାବେ ଭାଜି ଦେମା। ଆଉ ଇନେ ଦେଖିପାରୁଥିବେ, ପିଆଜ ଆମର ଭଲ ଭାବେ ଭାଜି ଯାଇଛେ। ହେଇଯାଇଛେ। ଏବେ ଆମେ ଏଥିରେ ଯେନ୍ ପେଷ୍ଟ ବନେଇଥିଲା, ସେ ପେଷ୍ଟଟାକେ ଆମେ ଏଥିରେ ଦେଇଦେମା। ଆଉ ଯାହା ବି ଜାର୍‌ରେ ଲାଗିଥିଲା ମସଲା, ସେଥିରେ 2 ଚାମଚ ପାଣି ଦେଇଦେମା, ଗୋଲେଇ କରି ଏଥିରେ ଦେଇଦେମା। ଏବେ ଆମେ ମସଲାଟାକେ ମିଡିୟମ ଫ୍ଲେମରେ ଆମେ ତାର କଞ୍ଚା ସ୍ମେଲ ଯିବାର ଯାଏ ଭଲ ଭାବେ ଭାଜିଦେମା। ଯେହେତୁ ଏଟାକେ ଆମେ ସିଝେଇ କରି ନେଇଥିଲା, ତ ବେଶୀ ତାର କଞ୍ଚା ଅଂଶ ନି ଥାଏ, ତ ବେଶୀ ଟାଇମ ବି ଭାଜି କାଜେ ନି ପଡେ। ତ ଏନେ ଦେଖି ପାରୁଥିବେ, ମସଲାକେ ମୁଇଁ ମିଡିୟମ ଆଞ୍ଚରେ ଭାଜି ଦଉଛେ, ଆଉ ତାର ଯେନ୍ ପାଣି ଥିଲା ସେଟା ବି ଶୁଖି ଆସଲାନ। ବଟା ମସଲା ଭଲ ଭାବେ ଭାଜି ହେଇଗଲା ପରେ ଆମେ ଯେନ୍ ପାଉଡର ମସଲାକେ ଗୋଲେଇ କରି ରଖିଥିଲା ପାଣିରେ, ସେ ମସଲାଟାକେ ଏବେ ଆମେ ଦେଇଦେମା। ଏବେ ସେଇ ମସଲା ଜାଗାରେ ଆମେ 2 ଚାମଚ ପାଣି ଦେଇଦେମା, ଗୋଲେଇ କରି ଏଥିରେ ଦେଇଦେମା। ତ ଏନେ ଦେଖି ପାରୁଥିବେ, ମସଲାକେ ଦେଇ ଦେଇଛେ। ଏବେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ଆପଣ ଧ୍ୟାନ ରଖବେ, ଯେତେବେଲେ ଆମେ କାଙ୍କଡ଼ ଆଲୁକେ ସିଝେଇଥିଲା ସେତେବେଲେ ବି ନୁନ୍ ଦେଇଥିଲା, ତ ଏନେ ଦେଖିକରି ଆପଣ ନୁନ୍‌ଟାକେ ଏଡ୍ କରବେ। ଏବେ ଆମେ ମସଲାଟାକେ ଦେଇକରି ମିଡିୟମ ଫ୍ଲେମରେ ଭାଜିଦେମା। ମସଲାକେ ଯେତେ ଆପଣ ଭଲ ଭାବେ କଷିଦେବେ ନା, ଆମର ତରକାରୀ ସେତେ ସୁଆଦିଆ ଲାଗବା। ଆଉ ଏନେ ଦେଖି ପାରୁଥିବେ, ମସଲାକେ ଦେଇକରି ମୁଇଁ ଭଲ ଭାବେ କଷି ଦେଇଛେ। ଏବେ କଷି ସାରିଲା ପରେ ଆମେ ଯେନ୍ ଆଲୁ ଆଉ କାଙ୍କଡ଼କେ ଭାଜି କରି ରଖିଥିଲା, ଦୁହିଟାକେ ଆମେ ଏଥିରେ ଦେଇଦେମା। କାଙ୍କଡ଼ ଆଲୁକେ ଦେଇ ସାରିଲା ପରେ ମୁଇଁ ଗରମ ମସଲା 1 ଚାମଚ ଦେଇଛେ। ଏବେ ଆମେ ଭଲ ଭାବେ ତାକେ ଗୋଲେଇ ନେମା ଆଉ ମିଡିୟମ ଫ୍ଲେମରେ 2 ମିନିଟ ଯାଏ ଭଲ ଭାବେ କଷିଦେମା। ଇନେ ଯେତକି କଷବେ ହେତକି ଆମର ତରକାରୀ ଟେଷ୍ଟ ଲାଗବା। ତ ମସଲା ସାଙ୍ଗେ ଆଲୁ ଆଉ କାଙ୍କଡ଼କେ ଆପଣ ଟିକେ ଭଲ ଭାବେ କଷିଦେବେ। କଷି ସାରିଲା ପରେ ଆପଣ ପାଣିଟାକେ ଦେବେ। ଇନେ କଷବାର 2 ମିନିଟ ହେଇଯାଇଛି ଆଉ ବହୁତ ବଢିଆ ଗୋଟେ ବାସ୍ନାଟେ ବି ଆସୁଛେ। ଏବେ ଆମେ ଏଥିରେ ଦେଇଦେମା ପାଣି। ତ ଏନେ ମୁଇଁ 1 ଗ୍ଲାସ ପାଣି ଦଉଛେ, ବେଶୀ ପାଣିଆ ନି କରବେ, ଟିକେ ବହଲିଆ ରଖିଥିବେ, ଟେଷ୍ଟ ବହୁତ ବଢିଆ ଲାଗ୍ସି, ଦେଖବାର ଲାଗି ବି ସୁନ୍ଦର ଲାଗ୍ସି। ଇନେ 1 ଗ୍ଲାସ ପାଣି ଦେଇ ଦେଇଛେ, ଗ୍ୟାସର ଫ୍ଲେମଟାକେ ମିଡିୟମ ଟୁ ହାଇରେ ରଖିଦେମା ଆଉ ତାକେ 3ରୁ 4 ମିନିଟ ଆମେ ଫୁଟବାର ଲାଗି ଦେମା। ଯେହେତୁ ଇନେ ଆମର କାଙ୍କଡ଼ ଆଲୁ ଭଲ ଭାବେ ସିଝି ଯାଇଥିଲା, ତ ଇନେ ବେଶୀ ଟାଇମ ସିଝାବାର ଲାଗି ବି ନି ଲାଗେ। ଇନେ ଦେଖି ପାରୁଥିବେ, 4ରୁ 5 ମିନିଟ ହେଇଯାଇଥିଲା। ମୁଇଁ 1 ଗ୍ଲାସ ପାଣି ଦେଇଥିଲି, ଆପଣ ଦେଖି ପାରୁଥିବେ ପାଣି ଟିକେ ଶୁଖି ଯାଇଛେ ଆଉ କେତେ ବହଲିଆ ରଖିଛେ। ଆପଣକେ ତରକାରୀ ଯଦି ଝୋଲ ବାଲା ପସନ୍ଦ ଅଛେ, ତ ଟିକେ ଆପଣ ପାଣିକେ ଟିକେ ଅଧିକା ନେଇଥିବେ ଆଉ ତାକେ ମିଡିୟମ ଫ୍ଲେମରେ 6ରୁ 7 ମିନିଟ ଆପଣ ଭଲ ଭାବେ ଟିକେ ଫୁଟେଇ ନେବେ। ଫୁଟେଇ ସାରିଲା ପରେ ଆପଣଙ୍କର ତରକାରୀ ବି ରେଡି ହେଇଯିବା। ଇନେ ଲାଷ୍ଟ ମୁଇଁ ଟିକେ ଧନିଆ ପତର ଦେଇ ଦେଇଛେ, ବହୁତ ବଢିଆ ଫ୍ଲେଭର ଆସବା, ଟେଷ୍ଟ ବି ବହୁତ ବଢିଆ ଲାଗବା। ତ ଇନେ ଦେଖି ପାରୁଥିବେ, ଧନିଆ ପତରକେ ଦେଇକରି ମୁଇଁ ଭଲ ଭାବେ ଟିକେ ଗୋଲେଇ ନେଇଛେ। ଏବେ ଆମେ ଗ୍ୟାସଟାକେ ବନ୍ଦ କରିଦେମା ଆଉ ତାକେ ଗୋଟେ ପ୍ଲେଟରେ ସର୍ଭ କରିଦେମା। ତ ଇନେ ଦେଖି ପାରୁଥିବେ, ଆମର କାଙ୍କଡ଼ ଆଲୁ ତରକାରୀ ରେଡି ହେଇଯାଇଛେ। ଆଶା କରୁଛେ ଆଜିର ରେସିପି ଆପଣକେ ଭଲ ଲାଗିଥିବା। ତ ଆଜି ରହିଲି, ଫେର ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.